ରଣବୀରଟା ହଉଛେ ମୋର୍। ହାଇ ଫ୍ରେଣ୍ଡସ୍, କେନ୍ତା ଅଛ? ଭଲ୍ ଥିବ। I Hope ସଭେ ନିଜ ନିଜର ଘରେ ଥିବ, ସେଫ୍ ଥିବ। ମୁଇଁ ବି ଘରେ ଅଛେଁ, ଆଉ ଆମ ଛତ୍ ଉପରେ ଅଛେଁ। ଆଉ ମାନେ ଥମ୍ବନେଲ୍ ଦେଖିକିରା ତ ଜାନିଥିବ ଆଜ୍ କାଁ ଭିଡିଓ ଏ। ମୋର୍ 2020ର ଏକ୍ସପିରିଏନ୍ସ ବତାବି, ମାନେ ମୋର୍ ସାଙ୍ଗେ କାଣା ହେଲା, କାଣା ଭଲ୍ ହେଲା, କାଣା ଖରାପ ହେଲା, ଇଟା ସେଟା। ଆଉ ତାର୍ ସଙ୍ଗେ ମୁଇଁ ଆଉ ଗୁଟେ ଜିନିଷ୍ କରବି, ଯେନ୍ଟା କି ମାନେ ଆପଣମାନଙ୍କର ବେସିକ୍ କ୍ୱେଶ୍ଚନ୍, ମାନେ ମୋର୍ ସବୁ ଭିଡିଓର ତଲେ ସେ ଦୁଇ ଚାରିଟା କ୍ୱେଶ୍ଚନ୍ ଥିସି, ତ ହେ କ୍ୱେଶ୍ଚନ୍ର ଆନ୍ସର୍ ବି ଦେବି ମୁଇଁ। ତ କେନ୍ କେନ୍ କ୍ୱେଶ୍ଚନ୍ ଏ, କାଁ କାଁ ଆନ୍ସର୍ ଏ, ତ ଲାଷ୍ଟ ପତା ଚଲବା। ପହଲା ଟିକେ ମୋର୍ ଏକ୍ସପିରିଏନ୍ସ ବାରେ ଥି ପତା କର୍ମା, ମାନେ କହେବି, ଶୁନ। ଆଉ ଇ ଭିଡିଓକେ ମୁଇଁ ଆକ୍ଚୁଆଲି 1 ୟା 2 ତାରିଖ ପୋଷ୍ଟ କରବି ଭାବୁଥିଲି, ବାକି ଟିକେ ଟାଇମ୍ର ମାନେ ଅଭାବ ଯୋଗୁ ମୁଇଁ ଆଜ୍ କେତେ ତାରିଖ ହେଗା? ମାନେ ଆଜ୍ ତ 8 ତାରିଖ ହେ, ବାକି 9 ୟା 10 ତାରିଖ ଭିଡିଓକେ ପୋଷ୍ଟ କରବି, 10 ତାରିଖ ଭିଡିଓକେ ପୋଷ୍ଟ କରବି, ହେଲା। ତ ବିନା ବକ୍ ବକ୍ କରି ଚଲ ଭିଡିଓକେ ଷ୍ଟାର୍ଟ କର୍ମା। ତ ପହଲା ତ ଏଖେନ୍ କହବା, ଏନ୍ତା ଚାଲି ଚାଲି କାଁଜେ ଭିଡିଓ ବନଉଛୁ? ତ ପହଲା କଥା ମୁଇଁ କହି ଦଉଛେଁ କି ଦେଖ, ମୋର୍ ଟ୍ରାଇପଡ୍ ଭାଙ୍ଗି ଯାଇଛେ, ମୁଇଁ ବହୁତ ଗରିବ ହେଇଯାଇଛେଁ। ତ ମୁଇଁ ହେଥିର୍ ଲାଗି ସେଲ୍ଫି ଷ୍ଟିକ୍ ଥି ଧରିକିରା ଚାଲି ଚାଲି ଭିଡିଓ ବନଉଛେଁ। ତ ମାଇଣ୍ଡ ନି କରବ, ପହଲାନୁ କହିଦେଲି, ହେଲା। ତ ଚଲ ମୁଇଁ ଷ୍ଟାର୍ଟ କରୁଛେଁ ମୋର୍ 2020ର ଏକ୍ସପିରିଏନ୍ସ। ତ ଷ୍ଟାର୍ଟିଂରେ ଥିଲା ଜାନୁଆରୀ ମନ୍ଥ, ହେଲା। ତ ଜାନୁଆରୀ ମନ୍ଥରେ ଆମେ ପୁରା ବହୁତ ବଢ଼ିଆ ଥିଲୁ, ଖୁସ୍ ଥିଲୁ, କାଁଜେ କି ଆମର୍, ମୁଇଁ ଗଭର୍ନମେଣ୍ଟ କଲେଜ ସୁନ୍ଦରଗଡ଼ରେ ପଢ଼୍ସି, ସୋ ତାର୍ ଡାଇମଣ୍ଡ ଜୁବଲି ଥିଲା। ତ ହେଥିର୍ ଲାଗି ଡାନ୍ସ ପ୍ରାକ୍ଟିସ୍ ଇଟା ସେଟା କରି ପୁରା ଜାନୁଆରୀ ମନ୍ଥଟା ବିତିଗଲା ବହୁତ ଖୁସି ଖୁସି ଥି, କିଛି ନି ହେଲା, ହେଲା। ସେନୁ ଆଏଲା ଫେବୃଆରୀ ମାସ୍, ସେଟା ବି ଏନ୍ତା ନର୍ମାଲି ବିତିଗଲା, ସେଥି ଆଉ ବିତିଗଲା ହେଟା। ମାର୍ଚ୍ଚ ମାସେ ମୋର୍ ଏକ୍ଜାମ୍ ଥିଲା ଥାର୍ଡ ସେମିଷ୍ଟର। ତ ଥାର୍ଡ ସେମିଷ୍ଟର ଦେଇ ସାରଲି। ମୋର୍ ଥାର୍ଡ ସେମିଷ୍ଟର 19 ତାରିଖ ସରଲା, ମାନେ ହଁ, ମାର୍ଚ୍ଚ 19 ତାରିଖ ସରଲା। ଆଉ ମୁଇଁ ସେନୁ ସୁଟିଂ ପଲେଇଥିଲି। 19 ତାରିଖ ନ ସୁଟିଂ ଗୁଟେ ପଲେଇଥିଲି। ମୋର୍ ସୁଟିଂ ଆଉ ୟୁଟ୍ୟୁବ୍ ଜର୍ଣ୍ଣି ତ ମୁଇଁ ଅଲଗା ଦିନେ କହେବି, ବାକି ଟିକେ ଟିକେ ଇଟା କହିଦଉଛେଁ, ହେଲା। ସେନୁ ମାର୍ଚ୍ଚ ଗଲା, ମାର୍ଚ୍ଚ 21 ତାରିଖ ଦିନେ କିନି ଇ କୋଭିଡ ଲାଗି ଛୁଟି ଦେଇଦେଲେ ସବୁ ସ୍କୁଲ, କଲେଜ, ହଷ୍ଟେଲ ମାନକେ ସବୁ ଛୁଟି ଦେଇଦେଲେ। ତ 21କେ ମୁଇଁ ଘର୍ ପଲେଇ ଆଇଲି 21 ଦିନର ଲକଡାଉନ ଲାଗି। ମୁଇଁ ଭାବୁଥିଲି, ପହଲା କଥା ତ 21 ଦିନ ଛୁଟି କେଭେ ନି ହୁଏ। ସେନୁ ଯଦି ହଉଛେ ବେଲେ ବି ଭଲ୍ ଏ ନା ଭାଇ, ଆମର୍ ଲେଖେ ଛୁଆ ଯାହାକେ ମାନେ ଛୁଟି ଦରକାର ଥିସି, 21 ଦିନର ଛୁଟି ମିଲେ କେତେ ଖୁସ୍ ହେମୁ। ତ ବହୁତ ଖୁସ୍ ଥିଲି, ଆମେ ପଲେଇ ଆଇଲି ଘରକେ। ଫିର୍ 21ର ମାନେ ଡେ ଲକଡାଉନ ହେଲା, ସେନୁ ଫିର୍ ଆଉ 2 ମାସ୍ ଲକଡାଉନ ହେଇଗଲା। Lockdown, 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 ଓ ଭାଇ ସାହବ, କେତେ ଲକଡାଉନଟେ ହେଲା ଯେ ନି କହ। ଆମେ ଦିଆ ଜଲେଇକିରା, ସେ ଘଣ୍ଟି ଶଙ୍ଖ ମାନେ ଫୁକିକିରା ସବୁ ବିତିଗଲା। ତ ହେ ବେଲେ ଟିକଟକ୍ ଥିଲା, ମାନେ ଟିକଟକ୍ ଥିଲା ତ ମତେ ହେତ୍କି ବୋରିଂ ନି ଲାଗୁଥିଲା। ମାନେ ମୁଇଁ ଟିକଟକ୍ ବନଉଥିଲି, ଖାଉଥିଲି, ପିଉଥିଲି, ଶୋଉଥିଲି, ଟିକଟକ୍ ବନଉଥିଲି। ମାନେ ମୋର୍ ଜିନ୍ଦଗି ଥି କିଛି କାମ୍ ନି ଥି। ସକାଲ ପାଇଲେ ମେକଅପ୍ ହେଇକିରା ଟିକଟକ୍ ହିଁ ବନଉଥିଲି। ତ ହେନ୍ତା ନ ଥିଲା। ମାର୍ଚ୍ଚ, ଏପ୍ରିଲ, ମେ, ଜୁନ୍, ଜୁଲାଇ, ଅଗଷ୍ଟ, ମାନେ ପୁରା ହେନ୍ତା ନ ମୋର୍ ବିତିଗଲା। ଆଉ ମଝା ଥି କେଭେ ଗୁଟେ ଟିକଟକ୍ ବ୍ୟାନ୍ ବି ହେଇଗଲା। ଆର୍ ଟିକଟକ୍ ବ୍ୟାନ୍ ହେଲା ଯେ ମତେ ଦୁଃଖ ନି ଲାଗଲା। କାଁଜେ ନି ଲାଗଲା କି ଟିକଟକ୍ ବ୍ୟାନ୍ ହେବାର 1 ୱିକ୍ ପହଲାନୁ ମୋର୍ ମୋବାଇଲ ଭାଙ୍ଗି ଯାଇଥିଲା। ତ ମୁଇଁ ହେନ୍ତା ହିଁ ଆକ୍ଟିଭ୍ ନି ଥେଇ, ତ ବ୍ୟାନ୍ ହେଇଗଲା ବେଲେ ହେତ୍କି କିଛି ଦୁଃଖ ନି ଲାଗଲା, ହେଲା। ତ ସେନୁ ଆଏଲା ଅଗଷ୍ଟ ମନ୍ଥ। ଅଗଷ୍ଟ ମନ୍ଥ ଅଘାଣୁ ମୁଇଁ ଭାବୁଥିଲି ଯେ ମୁଇଁ ମାନେ ୟୁଟ୍ୟୁବ୍ ଚ୍ୟାନେଲ୍ ଗୁଟେ ଷ୍ଟାର୍ଟ କରବି କହିକିରା, ହେଲା। ତ ଭାବି ଭାବି ନ ହେତ୍କି ଦିନ ହେଇଯାଇଥିଲା, ମୁଇଁ କିଛି ନି କରିପାରୁଥିଲି। ସେନୁ ମାନେ ସେପ୍ଟେମ୍ବର 7 ତାରିଖ ମୋର୍ ବର୍ଥଡେ ଆଏ। ସୋ ମୁଇଁ ଭାବଲି ହେ ଦିନେ ଗୁଟେ କାଁ କହେସନ୍ ଯେ ମୁଇଁ ଭିଡିଓଟେ, ବ୍ଲଗ୍ ଭିଡିଓଟେ ସୁଟ୍ କରବି, ଆଉ ହେ ଦିନୁ ନ ଷ୍ଟାର୍ଟିଂ କରବି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ର। ସୋ ମାନେ ଭାବଲି, ଭାବଲି, ଆଉ ବାକି ଭାବଲି ଯେ ନାଁ କାଣା ଦେବି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍। ମାନେ ଫେସବୁକ୍ ଥି ତ ନିତୁ ଉର୍ମାଲ ଅଛେ, ଇନଷ୍ଟା ଥି ନିତୁ ଉର୍ମାଲ ଅଛେ, ସବୁଥି ନିତୁ ଉର୍ମାଲ, ତ ମତେ ଟିକେ ଭଲ୍ ନି ଲାଗଲା ବେସିକ୍ ନିତୁ ଉର୍ମାଲ। ଗୁଟେ କିଛି ଅଲଗା ଦେବି ବେଲେ ଭଲ୍ ଲାଗ୍ବା ଭାବଲି। ଆଉ ସେନୁ ଭାବଲି, ଭାବଲି, କେତେ ଦିନ ହେଇଗଲା। ସେନୁ ମୁଇଁ ଏନ୍ତା ବକର୍ ବକର୍ କରୁଥିସି, ଏଖେନ୍ ଯେନ୍ତା କରୁଛେଁ ଶୁନୁଛ, ହେନ୍ତା ବକର୍ ବକର୍ କରୁଥିସି ବେଲେ ଭାବଲି ଗସିପ୍ କିଛି ଗୁଟେ ଏନ୍ତା ଟାଇପ୍ର ଦେସି ଯେ ଭଲ୍ ଲାଗ୍ବା ଭାବଲି। ଆଉ ସେନୁ ମୁଇଁ ଗସିପ୍ ଗର୍ଲ ନିତୁ ଦେଇଦେଲି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ର ନାଁ। ସେନୁ ଫାଷ୍ଟ ମୁଇଁ ଭିଡିଓ ପୋଷ୍ଟ କଲି ସେପ୍ଟେମ୍ବର 22 ତାରିଖ। ଆଉ ଭାବିଥିଲି ଯଦି ହପ୍ତେ ଥି ମୋର୍ ଯଦି 100 ସବସ୍କ୍ରାଇବର ହେଇଯିବେ ତ ମୁଇଁ ଆଗଦି କଣ୍ଟିନ୍ୟୁ କରବି, ନାହେଲେ ନି କରେ। ବାକି ଖୁସିର୍ କଥା ଯେ ମୋର୍ ଦିନେ ଥି 100 ସବସ୍କ୍ରାଇବର ହେଇଗଲେ। ତ ମୁଇଁ ୟୁଟ୍ୟୁବ୍ ଷ୍ଟାର୍ଟ କଲି। ସେନୁ ୟୁଟ୍ୟୁବ୍ ଜର୍ଣ୍ଣି ବେଶୀ ନି କହେ, କାଁଜେ କି ମୁଇଁ ୟୁଟ୍ୟୁବ୍ ଜର୍ଣ୍ଣି ମାନେ କେନ୍ତା ଷ୍ଟାର୍ଟ କଲି, ମୋର୍ କେନ୍ ଭିଡିଓ ଭାଇରାଲ୍ ହେଲା, କାଣା ଇଟା ସେଟା ମୁଇଁ ହେଥିର୍ ଲାଗି ଗୁଟେ ମାନେ ଗୁଟେ ସେପାରେଟ୍ ଭିଡିଓ ବନାବି। ତ ହେଟା ବେଶୀ ନି କହେଁ। ଆଉ ସେନୁ ସେପ୍ଟେମ୍ବର, ଅକ୍ଟୋବର, ନଭେମ୍ବର, ଡିସେମ୍ବର ହେଇଗଲା, ଆଉ ମୋର୍ 2020 ଖତମ୍ ହେଇଗଲା। ତ ମୁଇଁ ନି କହେଁ ଯେ ମୋର୍ ମାନେ 2020 ଖରାପ୍ ଯାଇଛେ, କାଏଁଯେ କି ଆମର୍ ନୁ ଆଉ ବହୁତ ଲୋକ୍ ଥିଲେ ଯେ ଖାଇକେ ନି ପାଉଥିଲେ, ବହୁତ ମାନେ କଷ୍ଟେ ମଷ୍ଟେ ବିତିଛେ। ଆମେ ତ କେତେ ସୁନ୍ଦର୍ ଘରେ ଥିଲୁ, ଆମର୍ କିଛି କାମ୍ ବୁତା ନି। ତ ମୁଇଁ ନି କହେଁ ଯେ ମୋର୍ 2020 ଖରାପ୍ ଯାଇଛେ। ହଁ, ଖାଲି ଏତ୍କି ଯେ ବୋରିଂ ଯାଇଛେ, ଆଉ କିଛି ନି। ଆଉ ଯାହାର୍ ଲାଗି 2020 ଖରାପ୍ ଯାଇଛେ, ମୁଇଁ ଭଗବାନକେ ପ୍ରେ କରୁଛେଁ ଯେ 21 ତାଙ୍କର୍ ଲାଗି ଭଲ୍ ହଉ, ଆଉ ସବୁ ଅନଲକ୍ ହେଇଯାଉ ଯେ ମାନେ ସଭେ ନିଜର୍ ନିଜର୍ କାମ୍କେ ଯାଇ ପାରୁନ୍, ପଇସା କମେଇ ପାରୁନ୍, ନିଜର୍ ପରିବାରକେ ପୁଷି ପାରୁନ୍। ଆଉ କିଛି ନି, 2020ର ମୋର୍ ଏତ୍କି ନ ଏକ୍ସପିରିଏନ୍ସ ଥିଲା। ଆଉ ମୁଇଁ ସେଁ ସେଁ ହେଇଗଲି ନ ଏତ୍କି କଥା ଲାଗିକିରା। ତ ଟିକେ ରୁକୋ, ମିନିଟେ ବାଦ୍ କଥା ଲାଗୁଛେ। ତ ମୁଇଁ ପାଏନ୍ କାଞ୍ଜ୍ ପିଇ ପକାଲି, ତଣ୍ଟି ଶୁଖି ଯାଇଥିଲା ନ, ଏତ୍କି ବକର୍ ବକର୍ କରୁଛେଁ। ରହ, ଲୋକ୍ ବାକ୍ ଗୁରା ଦେଖୁଛନ୍, ଲୋକ୍ ଗୁରା ଦେଖୁଛନ୍, ତ ମୁଇଁ ଟିକେ ଏନେ ତଲେ ବସି ଯିସି। ତ ଏଇଟା ବସିକିରା ଏଖେନ୍ ବାକି ଭିଡିଓଟା ବନାବି। ସୋ, ଏଖେନ୍ ମୁଇଁ କହେବି ଆପଣମାନଙ୍କର କେତେଟା କ୍ୱେଶ୍ଚନର ଆନ୍ସର। ସେଥି ପହେଲା କି ବହୁତ ଲୋକ୍ କମେଣ୍ଟ କରସନ୍ ଯେ ତମର ଭିଡିଓ କିଏ ସୁଟ୍ କରସି ଆଉ କିଏ ଏଡିଟ୍ କରସି। ତ ଦେଖୁଛ, ନିଜେ ନିଜେ ମୋର୍ ନିଜର୍ ହାତେ ଭିଡିଓ ମୁଇଁ ସୁଟ୍ କରସି। ଟ୍ରାଇପଡ୍ ଥିଲା ବେଲେ ଟ୍ରାଇପଡ୍ ଥି ମଢ଼ଉଥିଲି, ଏଖେନ୍ ନିଜର୍ ହାତେ ସୁଟ୍ କରସି। ଆଉ ଏଡିଟ୍ କହିଲେ ମୁଇଁ ନିଜେ ଏଡିଟ୍ କରସି। ଟ୍ୟାଲେଣ୍ଟେଡ୍ ଆଏ ନା। ଆଉ ସେକେଣ୍ଡ କ୍ୱେଶ୍ଚନ୍ ହେଲା କି ତମେ କେନ୍ ଆପ୍ରେ ତମର୍ ଭିଡିଓ ଏଡିଟ୍ କରସ? ସୋ ମୁଇଁ ମୋର୍ ଭିଡିଓ କାଇନ୍ ମାଷ୍ଟରରେ ଏଡିଟ୍ କରସି ପହେଲା ନୁନ। ଆଉ ଥାର୍ଡ କ୍ୱେଶ୍ଚନ୍ ହେଲା କି ଇ ଯେନ୍ ରଣବୀର ଲେଖା ହେଇଛେ, ଇନେ ଟାଟୁ ଗୁଟେ ବନେଇଛେ, ଦେଖି ପକ ପହେଲା। ଆଉ ଏଇଟା ଟାଟୁ ମାନେ ପେନ୍ ପୁନା ଥି ନି ଲେଖି। ତ ମୋର୍ ଦିଦିର ଏଙ୍ଗେଜମେଣ୍ଟ ବାଲା ଭିଡିଓ ଯଦି ଯେ ଦେଖିଛ, ତ ସେଥି ମୁଇଁ ମାନେ ବାବୁକେ ଏନ୍ତା ଧରିଥିଲି ବେଲେ ଏଇଟା ଦିଶୁଥିଲା ହେଲା। ତ ବହୁତ ଲୋକ୍ କମେଣ୍ଟ କରୁଛନ୍ ଯେ ରଣବୀରଟା କିଏ, ରଣବୀରଟା କିଏ, ରଣବୀରଟା ତମର ବୟଫ୍ରେଣ୍ଡ ଏ, ରଣବୀରଟା ଏଇଟା, ରଣବୀରଟା ସେଇଟା। ତ ରଣବୀରଟା ହଉଛି ମୋର୍ ଫେଭରେଟ୍ ହିରୋ। ତ ଏଖେନ୍ କମେଣ୍ଟ କରବେ, "ପାଗଲି ଟଉକା ରେ, ଠଗୁଛୁ ତୁଇ। କିଏ ଗୁଟେ ନିଜର ଫେଭରେଟ୍ ହିରୋକେ ହାଥେ ଟାଟୁ ବନାସି କେଁ? କେହନି ଟୁକେଲ୍ ତ ନି ବନତି, କାଁଜେ ବନେଇଛୁ?" ତ କେହନି ଟୁକେଲ୍ ନି ବନାତେ ଥିଲେ ମୁଇଁ ବନେଇଛେଁ, କାଁଜେ କି ମୁଇଁ ସବକର୍ନୁ ଅଲଗା ଏ। ଆକ୍ଚୁଆଲି ଘରେ ଛୁଆ ବେଲୁ ଟିକେ ବହୁତ ଫ୍ରିଡମ୍ ଦେଇ ଦେଇଛନ୍, ଗାଏଲ୍ ଫାଏଲ୍ ନି ଲାଗନ୍, ହେଥିର୍ ଲାଗି ମନ୍ ମନଛା କାର୍ଯ୍ୟ କରୁଥିସି। ଆଉ ଗାଏଲ୍ ଲାଗସନ୍ ଗା ଯେ ଏନ୍ତା ଜିନିଷ୍ ଥି ନି ଲାଗନ୍। ଆଉ ହଁ, ମୁଇଁ ହେନ୍ତା ହିଁ ଏ ଛୁଆ ବେଲୁ, ମାନେ ଯାହାକେ ଯଦି ବହୁତ ଭଲ୍ ଲାଗଲା କିନି ବେଲେ ତାର୍ ଲାଗି ଜୀବନ ଦେଇଦେସି, ଆଉ ଯାହାକେ ରାଗ ଜଲ୍ଲା କିନି ତାର୍ ଜୀବନ ନେଇଯିସି। ନି, ହେନ୍ତା ନିହା ନିଏ ଯେ କହେସି, କଥାର୍ କହେତି ଏ, ନି ତ ନେଇ ନି ପାରେ ଜୀବନ, ଖାଲି କିର୍ଲେ ପାରବି ହେଲା। ତ ଇ ରଣବୀରଟା ହଉଛେ ମୋର୍ ଫେଭରେଟ୍ ହିରୋ। ତ I think ମାନେ କ୍ଲିୟର୍ ହେଇଯାଇଥିବେ ବହୁତ ସାରା ଲୋକ୍। ଆଉ ସେକେଣ୍ଡ କଥା, ମୁଇଁ ମୋର୍ ଗାଁ ବତେଇଛେଁ କେନ୍ଟା ଏ, ବାକି ହେଲେ ବି ଲୋକ୍ ଗୁରା କମେଣ୍ଟ କରୁଥିସନ୍। ଯଦି ନିହା ଦେଖ ବେଲେ ଯ, ମୋର୍ Q&A ଦୁଇଟା ଭିଡିଓ ଅଛେ, ଦେଖି ପକାବ। ଫିର୍ ବି ମୁଇଁ କହିଦଉଛେଁ, ମୁଇଁ ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟର ଦଲ୍ଲୀପାଲିର ଏ। ମୋର୍ ଏଜ୍ ହଉଛେ 20। କେତେ, 30 ବର୍ଷିଆ ଲେଖେ ଦିଖ୍ସି ବାହାର୍। ଆଉ ଗୁଟେ କ୍ୱେଶ୍ଚନ୍ ଯେ ମାନେ ବହୁତ ଲୋକ୍ କହେସନ୍ ଯେ ତମର୍ ସବସ୍କ୍ରାଇବର କାଁଜେ ହାଇଡ୍ କରିଛ, କାଁଜେ ହାଇଡ୍ କରିଛ, ଟିକେ ଦେଖାଅ, ହମକେ ଦେଖିବାର୍ ଲାଗି ମନ୍ ଲାଗୁଛେ। ତ ମୋର୍ ଗୁଟେ ଟାର୍ଗେଟ୍ ଅଛେ ହେଲା, ସେ ମାନେ 1 ଇୟର୍ ଭିତରେ ମୁଇଁ ନିଜକେ ଟାର୍ଗେଟ୍ ଦେଇଛେଁ ଯେ ମୁଇଁ ସେତ୍କି ମାନେ ସେ ଟାର୍ଗେଟ୍କେ ପୂରା କରବି। ଆଉ ଯଦି ସେ ଟାର୍ଗେଟ୍ଟା ପୂରା ହେଇଯିବା, ପହେଲା ନ ହେଇଗଲେ ବି ବହୁତ ଖୁସ୍, ବାକି 1 ଇୟର୍ ମୁଇଁ ନିଜକେ ଟାଇମ୍ ଦେଇଛେଁ ଗା। ଯଦି ସେତ୍କି ଭିତରେ ସେ ଜିନିଷଟା ହେଇଯିବା ବେଲେ ମୁଇଁ ଖୁସି ଖୁସି ମୋର୍ ସବସ୍କ୍ରାଇବର ପବ୍ଲିକ୍ କରିଦେବି। ତ ଜଲ୍ଦି ଜଲ୍ଦି ୟାର୍ କାଁ କରୁଛ, ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦିଅ ଯେ ମୁଇଁ, ତମେ ମାନେ ଦେଖିପାରବ ମୋର୍ ସବସ୍କ୍ରାଇବର ହେଲା। ଆଉ ଏଖେନ୍ ବି ଠିକ୍ ଠାକ୍ ଅଛନ୍, ମାନେ ଭ୍ୟୁଜ୍ ଯେନ୍ତା ଆସୁଛେ ହେ ହିସାବ ଟାଇପ୍ର ହିଁ ଅଛନ୍ ମୋର୍ ସବସ୍କ୍ରାଇବର। ସୋ ସବସ୍କ୍ରାଇବର 1 ଇୟର୍ ବାଦ୍ ଦେଖାବି। ତ ଏତ୍କି ନ ଥିଲା ତମର୍ ମାନଙ୍କର୍ କ୍ୱେଶ୍ଚନ୍ ବି, ମୁଇଁ ଆନ୍ସର୍ ବି ଦେଇଦେଲି, ମୋର୍ 2020ର ଏକ୍ସପିରିଏନ୍ସ ବି ବତେଇଦେଲି। ସୋ 2020ରେ ମୋର୍ ଗୁଟେ ନ ବହୁତ ବଢ଼ିଆ ଜିନିଷ୍ ହେଇଛେ କି ମୁଇଁ 2020ରେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଷ୍ଟାର୍ଟ କରିପାରିଛେଁ। ଆଉ ଏଥିର୍ଲାଗି ମୁଇଁ ବହୁତ ଖୁସ୍ ଅଛେଁ। ଆଉ ଯେନ୍ଟା ଗଲା, ଯେନ୍ଟା ଆଏଲା, ମାନେ ସବୁକେ ଭୁଲିକିରା ଏଖେନ୍ 21କେ ଆମେ ଭଲସେ, ମାନେ ଭଲସେ ରହେମା। ଆମର୍ ଲାଗି ଯଦି ଯିଏ ଖୁସି ପାଇପାରବା ହେଲେ ତାର୍ ଲାଗି ସେ କାମଟା ଯେନ୍ତା ହେଲେ କର୍ମା। ଯଦି ଆମର୍ ଲାଗି ଅଲଗା ଲୋକର୍ ମୁହଁ ତେ ସ୍ମାଇଲ୍ ଆସୁଛେ ବେଲେ ସେ କାମଟା ଡେଫିନେଟଲି କର ତମେ ମାନେ। ଆଉ ମୁଇଁ ତ ସବୁବେଲେ ଟ୍ରାଏ କରସି ଯେ ମୋର୍ ଲାଗି ଯଦି ଦୁଇ ଲୋକ୍ ହସୁଛନ୍ ବେଲେ ମୁଇଁ ବେଇଜ୍ଜତି ପଛେ ହେଇଯିବି ସେ ଜାଗାତେ, ମୋର୍ ଇନସଲ୍ଟ ହେଇଯାଉ ନା କାଏଁକେ, ବାକି ଯଦି ମୋର୍ ଲାଗି ଦୁଇ ଲୋକ୍ ହସୁଛନ୍ ବେଲେ ସେଟା ମୁଇଁ ଆକ୍ସେପ୍ଟ କରସି, ଠିକ୍ ଅଛେ। ତ କାଁ କହେସନ୍ ଯେ, ଓହୋ, ଆଜି ମେସେଜ୍ ଆଇଲା, ମୋର୍ ଟ୍ରାଇପଡ୍ ଆଉଛେ ସାୟଦ୍ ଯେ ମେସେଜ୍ ଆଇଛେ, ଓହୋ, ବେଲେ ନେକ୍ସଟ ଭିଡିଓ ନୁ ମୁଇଁ ଟ୍ରାଇପଡ୍ ଥି ମଢ଼େଇ କରି କରବି, ଚିନ୍ତା ନି କର, ମୁଇଁ ଧନୀ ହେଇଗଲି ଏଖେନ୍। ଆଉ ଆଗଦି ମୁଇଁ ଆପଣମାନକେ ଏଣ୍ଟରଟେନମେଣ୍ଟ କରବାର୍ ଲାଗି ବହୁତ ସାରା, ମାନେ ଡିଫରେଣ୍ଟ ଟାଇପ୍ର ନୂଆ ନୂଆ ଷ୍ଟାଇଲ୍ର ଭିଡିଓ ଆନବାର୍ ଲାଗି ଟ୍ରାଏ କରବି। ଆଉ ମୁଇଁ କେନ୍ ଟାଇପ୍ର ଭିଡିଓ ବନାଲେ ଆପଣମାନକେ ଭଲ୍ ଲାଗ୍ସି, ପ୍ଲିଜ୍ ତଲେ କମେଣ୍ଟ କରବେ ଯେ ମୁଇଁ ହେଇ ଟାଇପ୍ର ହିଁ ଭିଡିଓ ବନାବି। କାଏଁ କି ମୁଇଁ ଭିଡିଓ ବନାସି ତମର୍ ଲାଗି, ମାନେ ତମର୍ ଖୁସି ଲାଗି। ଆଉ ଗୁଟେ କଥା, ହଁ, ଆଉ ଗୁଟେ କଥା ଯେ ବହୁତ ଲୋକ୍ କମେଣ୍ଟ କରସନ୍, ବହୁତ ବଢ଼ିଆ ବଢ଼ିଆ କମେଣ୍ଟ କରସନ୍ କହ, ହେଁ, ମାନେ 10ଟା କମେଣ୍ଟ ଥି ନଅଟା ଖାଲି, ମାନେ ନଅଟା ବଢ଼ିଆ କମେଣ୍ଟ ବେଲେ ଗୁଟେ ଖାଲି ଖରାପ କମେଣ୍ଟ। ମତେ କିଛି ଫରକ ନି ପଡ଼େ। ବାକି କେତେଟା ଲୋକ୍, ଦୁଇ ଚାରିଟା ଲୋକ୍ ମତେ କହେଲେ ଯେ ତୁଇ କାଁ ଯେ ତୋର୍ ଡେଲି ବ୍ଲଗିଂ ବନଉଛୁ, ତୁଇ ନିଜକେ କାଣା ହିରୋଇନ୍ ଭାବସୁ କାଁ ଯେ ତୁଇ ଖାଉଛୁ, ହଗୁଛୁ, ମୁତୁଛୁ ଟା ଦେଖଉଛୁ ବେଲେ ତାହାକେ ମୁଇଁ ରିପ୍ଲାଏ କରସିଁ ଯେ ନି ଆଜ୍ଞା, ମୁଇଁ ନିଜକେ ହିରୋଇନ୍ ନି ଭାବବାର୍। ମତେ ଭଲ୍ ଲାଗ୍ସି ଏନ୍ତା ବକର୍ ବକର୍ କରବାର୍ ଲାଗି। ମାନେ ମୋର୍ ଘରର୍ ଲୋକ୍ ଫୋନ୍ ଗୁଟେ ଘିନି ଦେଇଛନ୍ କେନି ବେଲେ ମୋର୍ ମନ୍ ଇଚ୍ଛା କରବି ମୁଇଁ। ମାନେ ମତେ ଭଲ୍ ଲାଗ୍ସି ଛୁଆ ବେଲୁ ନ ମାନେ ଏନ୍ତା କ୍ୟାମେରା ସାମ୍ନାକେ ଆଇବାର୍ ଲାଗି, ମୋର୍ ମନର୍ କଥାକେ ମୁଇଁ ସବକେ ବତାବାର୍ ଲାଗି। ଆର୍ ଛୁଆ ବେଲୁ ମୁଇଁ ଗୁଟେ କଥା ଭାବିଥିଲି ଯେ ମତେ ଭଲ୍ ହଉ ୟା ଖରାପ ହଉ, ମତେ ଚାର୍ ଲୋକ୍ ଜାନବାର୍ କଥା। ଆଉ ମୁଇଁ ବହୁତ ଖୁସ୍ ଅଛେଁ ଯେ ମତେ ଚାର୍ ଲୋକ୍ ଜାନୁଛ ତମେ ମାନେ, ହେଥିର୍ ଲାଗି ମୁଇଁ ଭିଡିଓ ବନାସି। ଆଉ ଏନ୍ତା ନିଜକେ ହିରୋଇନ୍, ନିଜକେ କାଏଁଟା ମୁଇଁ ନି ଭାବେ, ହେଲା, ମୁଇଁ ନିଜକେ ନିତୁ ଉର୍ମାଲ ଭାବସିଁ, ସେଟା କାଫି ଏ ମୋର୍ ଲାଗି। ସୋ ବହୁତ କଥାବାର୍ତ୍ତା ହେଇଗଲା, ତ I Hope ଭିଡିଓଟା ଭଲ୍ ଲାଗିଥିବା। ଭିଡିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର କରିଦିଅ। ଯେନ୍ ତଲେ ଗୁଟେ ସେ ସବସ୍କ୍ରାଇବ୍ ବାଲା ବଟନ୍ ଅଛି କି ନି, ହେଟା କ୍ଲିକ୍ କରିଦିଅ ତ, ଆଉ ସାଇଡ୍ ବାଲା ବେଲ୍ ଆଇକନ୍ କେ ବି ଦବେଇ ଦେଇଥ, ଯେନ୍ଥି କି ମୋର୍ ନୂଆ ନୂଆ ଭିଡିଓର ଅପଡେଟ୍ ଆପଣମାନକେ ଆସୁଥିବା। Love you, Tata.